ଆଜି ବ୍ଲଗିଂ ମୁଇଁ ଷ୍ଟାର୍ଟ କରୁଛେଁ। ଆଜି ବ୍ଲଗିଂ ମୁଇଁ ଷ୍ଟାର୍ଟ କରୁଛେଁ। କେନ୍ତା ଅଛନ୍ ସମସ୍ତେ? କାଣା ପିନ୍ଧିଛୁ ବତେଇ ଦେ ତ। ଶାଢ଼ୀ ପିନ୍ଧିକରି ଷ୍ଟାର୍ଟ କରୁଛୁ ବ୍ଲଗିଂ? ହଁ। ତୁଇ କାଣା କରୁଥିଲୁ ମାମା? କାଚି ଗୁଡ଼ି ଖେଲୁଥିଲୁ ଯେ ଶାଢ଼ୀ ପିନ୍ଧିଥିଲୁ? କାଣା କାଣା ରାନ୍ଧଲୁ ବତେଇ ଦେ ତ। ଦାଲ୍, ଡାଲି। ଆଉ? ଆଉ ଗୁଆ ତଲି, ମହାପୁରୁ ତନି, ହାଙ୍ଗା ତଲି, ଉଲୁଲୁ ତନି। ମହାପୁରୁ କଲୁ, ଫେର୍ ଉଲୁଲୁ କଲୁ। ହଁ। ଆଉ ଖାଲି ଦେଲ୍ ରାନ୍ଧିଛୁ? ହଁ। ଆଉ କାଣା ରାନ୍ଧିଛୁ? ହଁ। ଆଉ କାଣା ରାନ୍ଧିଛୁ ମାମା? ଏଇଟା। ଭଜା ବି ରାନ୍ଧିଛୁ? ଭାତ୍ କିଏ ରାନ୍ଧିଛେ ସେ? ମୁଇଁ ରାନ୍ଧିଛି। ତୁଇ ଭାତ୍ ବି ତୁଇ ରାନ୍ଧିଛୁ? ହଁ। ସବୁ ତୁଇ ରାନ୍ଧିଛୁ? ହଁ। ଏତେ କାମ କରିଦଉଛୁ? ହଁ। ହେଁ? ହଁ। ତୁଇ ବଡ଼ ହେଇଗଲୁନ କେ ମାମା? ହଁ। କେତେ ବଡ଼ ହେଇଗଲୁନ? 8। 8। 8 ବେଲେ ବଡ଼ ହେଇଗଲିନ। ବଡ଼ ହେଇଗଲୁନ? ହଁ। ଠିକ୍ ଅଛେ, କହିନେ ମୋର୍ ଭିଡିଓ ମାନେ ଟିକେ ଦେଖବ ବୋଲି ଦେ। ମୋର୍ ଭିଡିଓ ମାନେ ଟିକେ ଦେଖ। ଏତେ ଗୁଲଗୁଲା ହେଇକିରି କିଏ କହୁଛୁ? ଓ କରବି ତତେ। ମୋର୍ ଭିଡିଓ ମୋର୍ ଭିଡିଓ ମାନେ ଟିକେ ମୋର୍ ଭିଡିଓ ମାନେ ଟିକେ ଦେଖବ। ଦେଖବ। ଲାଇକ୍ କରିଦେବ, ସବସ୍କ୍ରାଇବ୍ କରି ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ। କମେଣ୍ଟ କରିକିରି ବତାବ। ତମେ କରି ବତାବ। ଠିକ୍ ଅଛେ? ଠିକ୍ ଅଛି। ବାଏ ବାଏ। Bye bye. ଦିନେ ପପ୍। ହ୍ୟାଲୋ ଏଭ୍ରିୱାନ୍, I Hope ଆପଣମାନଙ୍କୁ ନିନି ସାଙ୍ଗେ କଥା ଲାଗିକିରି ଭଲ୍ ଲାଗିଥିବା। ତ ବସିଛୁଁ ଦୁଇ ଜଣ, ନିନି ଖେଲୁଛେ ତ ମୁଇଁ ବସିଛେଁ। ଭାବଲି ଭିଡିଓ ଇଏ କରିଦେସି ବୋଲି। 12:30 ହେଇଗଲାନ, ଆଉ ସବୁ କାମ ସରଲାନ। ଏବେ ମୁଇଁ ଗାଧିକିରି ଆସଲି। ଆଉ ବର୍ଷା ତ ହଉଛେ ହେନ୍ତି, 5-6 ଦିନ ହେଲାନ ହଉଛେ, କଣ୍ଟିନ୍ୟୁଅସଲି ବର୍ଷା ହଉଛେ। ବେଲେ ବେଶୀ ଜୋରସେ ବି ନାଇଁ ହେବାର୍ ବର୍ଷା, ଖାଲି ବୁରି ବୁରିଟା ପକଉଛେ ନ। ତ କେହିଁ ଯାଇ ବି ନାଇଁ ହେବାର୍। ମାର୍କେଟ ଯିବାର ଥିଲା ଆଜି ମୋର୍, ଆଉ ହେନ୍ତି ସାମାନ ମାନେ ଆନମି ବୋଲୁଥିଲି, ଆଉ କିଛି ଭିଡିଓ ବି କରମି ବୋଲୁଥିଲି, ସେୟାର କରମି ବୋଲୁଥିଲି। କେନ୍ ହେଲା କି ସବୁବେଲେ ବ୍ଲଗିଂ ତାର୍ ମାନେ ଘରେ କରି ନାଇଁ ହେବାର୍, ଆଉ ଘରର୍ ବ୍ଲଗିଂ ଦେଖିକିରି ଆପଣମାନେ ବି ବୋର୍ ହେଇଯିବେ ସବୁବେଲେ ସେଇ ସେଇଟା। ତ ଭାବଲି କି ବାହାର ଆଡ଼େ ଟିକେ ଯାଇକିରି, ମାର୍କେଟ ଆଡ଼େ ଯାଇକିରି ଭିଡିଓ କାଣା କାଣା କରମି ବୋଲି। ବର୍ଷା ଛାଡ଼ଲେ ଯିମି ବୋଲି ଭାବୁଥିଲି। ଯଦି ଘଣ୍ଟେ ବି ଯଦି ଛାଡ଼ି ଯାଏତା ବେଲେ ମୁଇଁ ଯାଇକିରି ଟିକେ କାଣା କାଣା ଘିନବାର ଅଛି ସେଟା ଘିନିକିରି ଭିଡିଓ କରିକିରି ପଲେଇ ଆସମି ବୋଲୁଥିଲି। ଆଉ ଦେଖବାର୍ କେ ଆପଣମାନଙ୍କୁ ବି ଭଲ୍ ଲାଗିଥିତା। ଆଉ ସେଇଟା ଦେଖିକିରି ଯେନ୍ତା ବି ତାର୍ ମାନେ ବୋର୍ ଲାଗ୍ସି। ତ ନାଇଁ ତ ହେଇପାରିଲା ବର୍ଷା। ଯଦି କାଲି ଆଡ଼େ ଯଦି ଛାଡ଼ବା ବେଲେ ଯିମି। ଆଉ ଯଦି ସନ୍ଧ୍ୟା ଆଡ଼େ ବି ଯଦି ଛାଡ଼ି ଯିବା ବେଲେ ଘେ ଯାଇକିରି ପଲେଇ ଆସମି, ଘିନବାର ଅଛି। ଯଦି ଭିଡିଓ ବି କରି ନାଇଁ ପାରମି ବେଲେ ବି, ଘିନି ଯିବାର ଅଛି ବହୁତ ସାମାନ, ତ ଯିମି ସନ୍ଧ୍ୟା ଆଡ଼େ ଯଦି ଛାଡ଼ବା ବେଲେ ବର୍ଷା। ଆଉ ବର୍ଷା ଲାଗି ବି ତାର୍ ମାନେ ଯିବାର୍କେ ଭଲ୍ ନାଇଁ ଲାଗେ ହେନ୍ତା ବାହାରେ ଭିଜିକିରି। ଥଣ୍ଡା ବି ଆଜନି ଭାଇରାଲ୍ ଜର୍ ବି ହଉଛେ ସମକୁ, ଥଣ୍ଡା ବି ହଉଛେ, ତ ବେଶୀ ନା ଭିଜିକିରି ବି ଯିବାଟା ବି ଭଲ୍ ନାଇଁସି। ଆଉ ଆଜି ରେସିପିଟେ ସେୟାର କରମି ବୋଲି ଭାବିଛେଁ। ବହୁତ ଦିନୁ ତାର୍ ମାନେ ହେଲାନ ରେସିପି ମାନେ ସେୟାର ନାଇଁ କରବାର୍ ତେଲ୍ ଆପଣମାନଙ୍କର୍ ସାଙ୍ଗେ। ଆଉ ହେନ୍ତି ତ ନା କହି ନାଇଁ ପାରେ, ମଞ୍ଚୁରିଆନ୍ ଏ, ବାକି ମୁଇଁ ସବୁ ଟିକେ ଟିକେ ମିକ୍ସ କରିକିରି ହେନ୍ତି। ନାଇଁ ମା, ନିନି ତୋର ଦେଖିଦେ, ନିନି ତୋତେ ଦେଖେନି। ଦେଖ, କେନ୍ତା ଦିଶୁଛି। ନାଇଁ ମାଘ ମାମା ଜହ। ତ ମଞ୍ଚୁରିଆନ୍ ଟାଇପ୍, ମଞ୍ଚୁରିଆନ୍ ହିଁ ଏ, ବାକି ମୁଇଁ ସବୁ ଟିକେ ଟିକେ ହେନ୍ତି କମ୍ ଅଛି, ସବୁ ଜିନିଷ୍ କମ୍ ଅଛି। ତ ଏବେ ବର୍ଷା ତ ତାର୍ ମାନେ ନେଇ ଯେ ବି ନାଇଁ ହେବାର୍। ତ ଟିକେ ଟିକେ ସବୁ ଆଡ଼ଜଷ୍ଟ କରିକିରି। କେନ୍ତା କଲୁ ମାମା ମୁହଁ କେ ତୋର୍? ମେଟା, ମେଟା, ହେଟା ମେଟା। ମେଟେଇ ଦେ। ତ ସବୁ ଜିନିଷ୍ ଟିକେ ଟିକେ ମିଶେଇକିରି ହେନ୍ତା ମଞ୍ଚୁରିଆନ୍ ବନାମି, ମଞ୍ଚୁରିଆନ୍ ଟାଇପ୍ର। ମଞ୍ଚୁରିଆନ୍ ହିଁ ଏ ବନାମି। ତ ଏକ୍ସପେରିମେଣ୍ଟ ବାଗିରି ହେଇଯିବା ମୋର୍ ଲାଗି। ଆଉ ଦେଖମା କେନ୍ତା ଲାଗ୍ବା, ସେଟା ଟେଷ୍ଟ କର୍ମା, ଆପଣମାନଙ୍କୁ ସେଟା ସେୟାର କର୍ମି। ଆଉ ଯଦି ବି ଭଲ୍ ଲାଗ୍ବା ବେଲେ ଆପଣମାନେ ନିଶ୍ଚିତ ଭାବରେ ସେଟା ବନାବେ ଆଉ ଖାଏବେ। ତ ମୁଇଁ ବତାମି କେନ୍ତା ଲାଗ୍ବା ଯେ। ତ ସେଟା ବନାଲେ ତାପରେ ବତାମି ଟେଷ୍ଟ କରିକିରି। ତ ଠିକ୍ ଅଛେ, ଫିର୍ ଆପଣମାନଙ୍କର ସାଙ୍ଗେ ମିଶୁଛେ। ଆଉ ଏଇଟା ମୁଇଁ ଉପରକେ ଦେଖୁନ୍ ଦେଖେଇଥିଲି, ଆଉ ବର୍ଷା ହଉଛେ ନ ଏନ୍ତା ସବୁବେଲେ। ଆଉ ଏଇଟା ଗଛ୍ ମାନେ ଲଗେଇଥିଲି, ଏବେ ହିଁ ଲଗେଇଥିଲି, ବଡ଼୍ ବଡ଼୍ ହେଇଗଲାନ ଜଲ୍ଦି ବର୍ଷାର୍ ଲାଗି। ଆଉ ଘରେ ଫୁଲ୍ ଗଛ୍ ମାନେ ଥିଲେ ଭଲ୍ ବି ଲାଗ୍ସି, ଆଉ ଫୁଲ୍ ଘିନବାର୍କେ ବି ନାଇଁ ପଡ଼େ, କି କେନ୍କେ ନେଇଯିବାର୍କେ ବି ନାଇଁ ପଡ଼େ, ତ ନିଜକୁ ସୁବିଧା ହେସି। ତାପରେ ଇଟା ମୁଇଁ ଯେନ୍ ବନାମି ବୋଲିଥିଲି ରେସିପିଟେ, ତ ସେଥିର୍ ଲାଗି ବୋଲି ଇଟା ଗାଜର୍ ଦେଇଛେ, ତାପରେ କ୍ୟାପ୍ସିକମ୍ ଆଉ ଇଟା ଏତ୍କି ହିଁ କୁବି ଥିଲା। ତ ଇଟାକେ ନଉଛେ ଆଉ ଗୁଟେ ଇନଗ୍ରିଡ଼ିଏଣ୍ଟସ୍ ମିଶାମି, ଯେନ୍ଟା କି ଆପଣମାନଙ୍କୁ ପଛେ ଦେଖାମି। ଆଉ ତାପରେ ଦେଖୁନ୍, ଇଟାକେ ମୁଇଁ କାଟି ଦେଇଛେ ଭଲ୍ସେ ତାର୍ ମାନେ। ତାପରେ ତ ମୁଇଁ ନୁନ୍ ଟିକେ ଦେମି, ଆଉ ଇଟାକେ ସବୁ ପେନ୍ ଯେନ୍ତା ବାହାରି ଯିବା 2 ମିନିଟ୍ ରଖିଦେମି। ଆଉ ତାପରେ ମୁଇଁ ଇଟାକେ ଚିପିକିରି ସବୁ ପେନ୍କେ ବାହାର କରିଦେମି। ଆଉ କିଛି ପ୍ଲେଟ୍ଟେ ଢାପିକିରି ଏଟାକେ ରଖିଦେମି 2 ମିନିଟ୍ ଲାଗି। ତାପରେ 2 ମିନିଟ୍ ପରେ ଦେଖୁନ୍, ମୁଇଁ ଏଟାକେ ଚିପିକରି ଗୁଟେ ପ୍ଲେଟ୍ରେ ରଖିଦଉଛେ ଆଉ ସବୁ ପେନ୍କେ ଫିକିଦେମି। ଆଉ ଯଦି ବିନା ପେନ୍ ଏନ୍ତା ବାହାର କରିକିରି ବାକି ସବୁ ଦେବେ ବେଲେ, ଆରାରୁଟ୍ ପାଉଡ଼ର୍ କି ମଇଦା ଇଟା ମାନେ, ତ ପେନ୍ ଲାଗିକିନି ସବୁ ଇଟା ହେଇଯାଏସି, ପାନିଆ ହେଇଯାଏସି। ତ ଏନ୍ତା ଚିପିକରି କଲେ ବଢ଼ିଆ ହେସି। ଆଉ ଇଟା ସବୁ ଚିପି ଦେଲିନ ଦେଖୁନ୍। ତାପରେ ମୁଇଁ ଇଟା ମିଶଉଛେ ମ୍ୟାଗି କି ଇପି ଆପଣମାନେ କରିପାରବେ କି ନୁଡଲ୍ସ ବି ଦେଇପାରବେ। ତ ଏଟାକେ ମୁଇଁ ବଏଲ୍ କରିଦେଇଥିଲି, ତାପରେ ଏଟାକେ ମିଶେଇ ଦଉଛେ। ଆଉ ଭଲସେ ଟିକେ ସବୁଆଡ଼େ, ସବୁକେ ମିଶେଇ ଦେମି, ଯେନ୍ଟା ସବୁଟା ସବୁଆଡ଼େ ଲାଗିଯିବା। ଆଉ ଭଲସେ ମିଶାଲା ପରେ ଆଉ ଇତି ମେନ୍ ଇନଗ୍ରିଡ଼ିଏଣ୍ଟସ୍ ହଉଛେ ଏଟା, ଇପିଟା, ଏଇ ମ୍ୟାଗିଟା। ତ ଏଟାକେ ମୁଇଁ ଭଲସେ ମିଶେଇ ଦେମି। ତାପରେ ଇ ଯେନ୍ ମ୍ୟାଗି ମସଲାଟା ଅଛେ, ମ୍ୟାଗି ମସଲା ବି ମୁଇଁ ପଛେ ୟୁଜ୍ କରମି। ତ ଭଲସେ ମିଶାଲା ପରେ ତାପରେ ମୁଇଁ ଇତୁ ପକାମି ଆରାରୁଟ୍ ପାଉଡ଼ର ଆଉ କର୍ଣ୍ଣଫ୍ଲୋର୍ ପାଉଡ଼ର। ତ ଇତୁ ପକାମି, 4-5 ଚାମଚ ପକାମି, ଆଉ ବେଶୀ ବଡ଼ ଚାମଚ ନାଇଁ ଆସେ, ତ 4-5 ଚାମଚ ପକାମି। ତାପରେ ମୁଇଁ ପକାମି ଇତୁ ମଇଦା 2 ଚାମଚ। ତାପରେ ନୁନ୍ ଦେମି ଟେଷ୍ଟ ହିସାବରେ, ଆଉ ତିନ୍ ଚାର୍ ଥର ନୁନ୍ ଦିଆ ଲାଗ୍ସି, ତ ହେନ୍ତା ହିସାବରେ ଜାନିକିରି ଦେବେ। ତ ଟିକେ ବାକି ନୁନ୍ ଦେଲି, ତାପରେ ଭଲସେ ସବୁକେ ମିକ୍ସ କରିଦେମି, ଯେନ୍ତାକି ସବୁଟା ସବୁଆଡ଼େ ଭଲସେ ଲାଗିଯିବା। ଆଉ ତାପରେ ମୁଇଁ ତ ଫୁଡ଼୍ କଲର୍ ଟିକେ ଦେଇକିରି, ତାପରେ ଭଲସେ ଫେର୍ ମିକ୍ସ କରିଦେମି। ଆଉ ଫୁଡ଼୍ କଲର୍ ଦେଲାଟା ତାର୍ ମାନେ କ୍ଲିପ୍ଟା ମୋର୍ ରହିଯାଇଛେ ବୋଧେ। ତ ଦେଖୁନ୍, ଫୁଡ଼୍ କଲର୍ ଦେଲା ପରେ ତାପରେ ଏଟାକେ ମୁଇଁ ଭଲସେ ମିଶେଇ ଦଉଛେ। ଆଉ ଏଟା ହେଇଗଲାନ ରେଡ଼ି। ତାପରେ ଏଟାକେ ମୁଇଁ ଫ୍ରାଏ କରିଦେମି। ଆଉ ଡିପ୍ ଫ୍ରାଏ କରବେ, ତ ଏଟାକେ ମୁଇଁ ଫ୍ରାଏ କରିଦଉଛେ। ଆଉ ଛୋଟ୍ ଛୋଟ୍ ଗୋଲ୍ କରିକିରି ରଖିକିରି ବି ଫ୍ରାଏ କଲେ ଚଲବା, ନାଇଁ ତ ବରା ବାଗିର୍ ଏନ୍ତା ପକାତିଲ୍ ଗଲେ, ଗୋଲ୍ କରିକିରି ପକାତିଲ୍ ଗଲେ ବି ଚଲବା। ଯେନ୍ତା ହିସାବରେ ଆପଣମାନଙ୍କୁ ସୁବିଧା ଲାଗୁଛେ, ହେନ୍ତା ହିସାବରେ ହିଁ କରବେ। ତ ଏଇଟା ମୁଇଁ ପକାତିଲ୍ ଯାଉଛେ, ଫ୍ରାଏ କରିଦେମି। ଆଉ ଦେଖୁନ୍ କେନ୍ତା ବଢ଼ିଆ ସେ ହେଇଛେ, କଲର୍ ବି କେନ୍ତା ବଢ଼ିଆ ହେଇଛେ, ଆଉ ଫୁଲ୍ଲା ବାଗିର୍ ବି ଟିକେ ହେଇଛେ। ଆଉ ତାପରେ ଏଇଟା ହେଇଗଲାନ ଥରେ, ତ ମୁଇଁ ଏଟାକେ ଅଲଗେଇକିରି ଫେର୍ ଯେତ୍କି ଥିଲା ସବୁକେ ଫେର୍ ମୁଇଁ ଦେଇଦେମି, ଛାନିଦେମି। ଆଉ ବେଶୀକରି ନା ଏନ୍ତା ଛାନ୍ଲାଟା, ଇ ଫ୍ରାଏ କଲାଟା ଖାଇବାର୍କା ବେଶୀ ଭଲ୍ ଲାଗ୍ସି ସେ ମଞ୍ଚୁରିଆନ୍ ଥିରୁ। ଆଉ ନିନି ଏନ୍ତା ଇଟା ହିଁ ଖାଇଦେସି, ମଞ୍ଚୁରିଆନ୍ ଖାଏସି ଖାଏସି, ଆଉ ଏନ୍ତା ଫ୍ରାଏ କଲାଟା ବି ବେଶୀ ଖାଇଦେସି, ଭଲ୍ ଲାଗ୍ସି। ତ ସେ ଏନ୍ତାଟା ବେଶୀ ପସନ୍ଦ କରସି। ତ ଏଇଟା ହେଇଗଲାନ, ସବୁ ଫ୍ରାଏ କରି ସାରିଲିନ। ତାପରେ ମୁଇଁ ଗୁଟେ କଢ଼େଇ ଦେମି, ସେ ତ ତେଲ୍ ଦେମି, ଆଉ ତେଲ୍ କମ୍ ହିଁ ଦେମି। ତାପରେ ମୁଇଁ ଏଇଟା ଅଦା ଆଉ ଲେସୁନ୍କେ ଛୁଟ୍ ଛୁଟ୍ କଣ କରି କାଟି ଦେଇଥିଲି, ତାପରେ ଟିକେ ବାକି ଜଷ୍ଟ ଫ୍ରାଏ କରିଦେମି। ଆଉ ତାପରେ ତାର୍ ପରେ ମୁଇଁ ଏଥୁ ପିଆଜ୍ ଦେମି, ଆଉ ଗୁଟେ ବଡ଼୍ଟେ ପିଆଜ୍ କାଟିଥିଲି, ଆଉ ଆପଣମାନେ ଯେନ୍ତା ହିସାବରେ କାଟି ପାରବେ କାଟବେ। ତାର୍ ମାନେ ମୁଇଁ ଏଇଟା ପୁରା ଚୁନ୍ ଚୁନ୍ କରି କାଟିଛେ, ଟିକେ ଲମ୍ବା ଲମ୍ବା କରି କାଟିଲେ ବି ଚଲବା ଆପଣମାନେ। ତ ଏନ୍ତା କାଟିକିରି ତାପରେ ଟିକେ ବାକି ଜଷ୍ଟ ଭାଜିଦେମି, ପୁରା ନାଇଁ, ଜଷ୍ଟ ଟିକେ ଟିକେ। ତାପରେ ମୁଇଁ କାଟିକି ରଖିଥିଲି କ୍ୟାପ୍ସିକମ୍ ଆଉ ଗାଜର, ଆଉ ଆପଣମାନେ ଆଉ ବି କାଣା କାଣା ଆଉ ଯଦି ଭେଜିଟେବୁଲ୍ ମାନେ ପକେଇ ପାରବେ ବେଲେ ପକେଇ ପାରବେ। ତ ଏଟା ପକେଇକିରି ମୁଇଁ ଟିକେ ବାକି ଟେଷ୍ଟ ହିସାବରେ ନୁନ୍ ଦେମି ଜାନିକିରି, କେନ୍ ଲାଗି ବାକି ସବୁ ତ ବି ନୁନ୍ ପଡ଼ିଛେ। ତ ଟିକେ ବାକି ନୁନ୍ ଦେମି ଆଉ ତାକେ ଭାଜିଦେମି 3-4 ମିନିଟ୍ ଲାଗି, ଯେନ୍ତାକି ବେଶୀ କଞ୍ଚା ହିସାବରେ ନାଇଁ ରହେବା। ଆଉ ତାପରେ ଭାଜି ସାରିଲା ପରେ ଦେଖୁନ୍, ଭାଜି ହେଇଗଲା ତ। ଆଉ ତାପରେ ମୁଇଁ ଏଥୁ ପକାମି ଯେନ୍ ମସଲା ରଖିଥିଲି, ମ୍ୟାଗି ମସଲା ଯେନ୍ ରଖିଥିଲି, ସେ ମ୍ୟାଗି ମସଲାକେ ପକାମି ଏଥୁ। ଆଉ ଇଟା ନିଶ୍ଚିତ ଭାବରେ ଟ୍ରାଏ କରବେ, ମ୍ୟାଗି ମସଲାଟା ବହୁତ ହି ବଢ଼ିଆ ଲାଗ୍ସି। ଚାଉମିନ୍ ବନଉନ୍ କି ପାସ୍ତା ବନଉନ୍, ଜାଣା ବନା ବି ମ୍ୟାଗି ମସଲା ଦେଲେ ବହୁତ ହି ବଢ଼ିଆ ଲାଗ୍ସି, କି ଇପି ମସଲା। ତ ତାପରେ ମସଲା ଦେଲା ପରେ ମୁଇଁ ଏଥୁ ଟମାଟୋ ସସ୍ ପକାମି, ତାପରେ ସୋୟା ସସ୍ ପକାମି। ତାପରେ ଟିକେ ବାକିର୍ ମୁଇଁ ପାଏନ୍ ଦେମି, ଯେନ୍ତା କି ମସଲାଟା ପୁରା ଭେଦି ପାରବା ଭଲସେ ସବୁ ଭେଜିଟେବୁଲ୍ ମାନଙ୍କୁ। ତାପରେ ଟିକେ ବାକିର୍ ପାଏନ୍ଟା ଫୁଟି ସାରିଲା ପରେ ମୁଇଁ ମଞ୍ଚୁରିଆନ୍କେ ଦେଇଦେମି। ଆଉ ଏଟାକେ ବି ଟିକେ ସବୁକେ ଭଲସେ ମିକ୍ସ କରିକରି ଏଟାକେ ମୁଇଁ 2-3 ମିନିଟ୍ ଲାଗି ଏନ୍ତା ଫୁଟେଇଦେମି, ଯେନ୍ତା ମଞ୍ଚୁରିଆନ୍ ଭିତରକେ ବି ଇ ଗ୍ରେଭିଟା ଯାଇପାରବା। ଆଉ ଭଲସେ ହେଇଗଲା ପରେ କେନ୍ତା ବଢ଼ିଆ କଲର୍ ବି ହେଇଛେ ଦେଖୁନ୍, ଆଉ ବଢ଼ିଆ ଲାଗୁଛେ ବି, ଦେଖବାର୍ ଲାଗି ବି ବଢ଼ିଆ ଲାଗୁଛେ, ଆଉ ଖାଇବାର୍ ଲାଗି ବି ହେତ୍କି ଟେଷ୍ଟ ଲାଗୁଥିଲା। ଆଉ ମଞ୍ଚୁରିଆନ୍ ବାକି ଟେଷ୍ଟ ନାଇଁ ଲାଗବାର୍, ବାକି ତାର୍ ଟେଷ୍ଟ ଅଲଗା ଲାଗୁଛେ, ଆଉ ବାକି ଭଲ୍ ଲାଗୁଛେ। ନିଶ୍ଚିତ ଭାବରେ ଆପଣମାନେ ଟ୍ରାଏ କରବେ। ଆଉ ଗ୍ରେଭି ଦରକାର ଥିବା ବେଲେ ଆପଣମାନେ କରିପାରବେ। ମୁଇଁ ଏତ୍କିରି ହିସାବରେ ହିଁ କରିଛେଁ। ଆଉ ଦେଖୁନ୍ କେନ୍ତା ବଢ଼ିଆ ଦିଶୁଛେ। ନିଶ୍ଚିତ ଭାବରେ ଘରେ ଟ୍ରାଏ କରବେ, ବନାବେ ଆଉ ସମସ୍ତଙ୍କୁ ଖୁଆବେ। ବଢ଼ିଆ ଦିଶୁଛେ ବି ଆଉ ବଢ଼ିଆ ଲାଗୁଛେ ବି, ଆଉ ଲାଗୁଥିଲା ବି। ତ I Hope ଆପଣମାନଙ୍କୁ ଇ ରେସିପିଟା ଭଲ୍ ଲାଗିଥିବା। ଆଉ ବି ମୁଇଁ କେତେଟା ରେସିପି ତାର୍ ମାନେ ବନେଇଛେ, ମୋର୍ ଭିଡ଼ିଓରେ ଅଛେ, ମୁଇଁ ଲିଙ୍କଟା ଦେଇଦେମି ଡିସ୍କ୍ରିପସନ୍ରେ, ଯେନ୍ଟା କି ଆମର୍ ବ୍ରେଡ୍ ମଞ୍ଚୁରିଆନ୍ ଗୁଟେ ଅଛେ, ଚିଲି ମୋମୋସ୍ ଗୁଟେ ଅଛେ, ମ୍ୟାଗିର ବି ବନେଇଥିଲି। ଆଉ ଆମେ ତାମାନେ ଖାଇସାଇଲୁନ, ତ ଆପଣମାନେ ରେସିପି ଦେଖି ସାରିଥିବେ। ସେମ୍ ହିଁ ଏ, ବାକି ଅଲଗା ଅଲଗା ସବୁ ଜିନିଷ୍କେ ଟିକେ ଟିକେ ମିଶେଇକିରି ଆଡ଼ଜଷ୍ଟ କରିକିରି ବନେଇଛେଁ। ଆଉ ବଢ଼ିଆ ଲାଗୁଥିଲା, ଟେଷ୍ଟ ବି ଭଲ୍ ଲାଗୁଥିଲା, ଟିକେ ଅଲଗା ଲାଗୁଥିଲା, ବାକି ଭଲ୍ ଲାଗୁଥିଲା, ହେନ୍ତା ଖରାପ୍ ନାଇଁ ଲାଗୁଥାଇ, ବଢ଼ିଆ ଲାଗୁଥିଲା। ଆଉ ଗ୍ରେଭି ବାଗିର୍ ହେଇଥିଲା ତ ବେଶୀ ଭଲ୍ ଲାଗୁଥିଲା। ତ ଆପଣମାନେ ବି ନିଶ୍ଚିତ ଭାବରେ ଟ୍ରାଏ କରବେ ଆଉ ବନାବେ, ଖାଇବେ, ବହୁତ ହି ଭଲ୍ ଲାଗୁଥିଲା। ଆଉ ମୁଇଁ ଯେନ୍ସି ବି ରେସିପି ତାର୍ ମାନେ ବନାସି, ବନଉଥିଲି ବି, ସବୁ ଆଘୁ ମୋର୍ ମା ହିଁ ଟେଷ୍ଟ କରୁଥିଲା। ଆଉ ତାକେ ଆଘୁ ଦିଏଁ, ଆଉ ସେ ତାହାକେ ଯଦି ଭଲ୍ ଲାଗୁଥିଲେ, ଭଲ୍ ଲାଗୁଛି ବୋଇଲେ, ତାପରେ ମୁଇଁ ରେସିପି ତାମାନେ ଅପଲୋଡ଼ କରେ ସେ ଭିଡ଼ିଓଟା। ହଁ, ଅପଲୋଡ଼ କରେ ସେ ଭିଡ଼ିଓଟା, ନାଇହେଲେ ନାଇଁ କରେ। ତ ଏବେ ତ ମୁଇଁ ହିଁ ଆଉ ମୋର୍ ଭାଇ କିନି ନିଜେ ଟେଷ୍ଟ କରୁଛେ, ଭଲ୍ ଲାଗୁଛେ। ଆଉ ଯେନ୍ଟା ଭଲ୍ ଲାଗୁଛେ ଆପଣମାନଙ୍କୁ କହୁଛେ, ସେଟା ମାନେ ନିଶ୍ଚିତ ଭାବରେ ବନାବେ। ର ମାମା, ଟିକେ ବନାବେ ଆଉ ଖାଇବେ, ଭଲ୍ ଲାଗୁଥିଲା। ଆଉ ଇଜି ବି, ହେନ୍ତା କିଛି ତାମାନେ ଡିଫିକଲ୍ଟ ନାଇଁନ, ଇଜି ଅଛେ। ତ ଆପଣମାନେ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତ ହେନ୍ତେ ମୁଇଁ ନାଇଁ ଭିଡ଼ିଓ ଅପଲୋଡ଼ କରିପାରବା ଡେଲି। ତ ଯେତେବେଲେ ହଉ ସାମନେ ସୁବିଧା ହଉଛେ, ମୋର୍ ଟାଇମ୍ ପାଉଛେ, ମୁଇଁ ଭିଡ଼ିଓ ବନଉଛେଁ, ଅପଲୋଡ଼ କରୁଛେଁ, ଆଉ ଟ୍ରାଏ କରମି କରବାର୍ ଲାଗି। ତ ପ୍ଲିଜ୍ ହେନ୍ତି ସପୋର୍ଟ କରୁଥାଉନ୍। ଆଉ ଯଦି ସବସ୍କ୍ରାଇବ୍ ନାଇଁ କରବାର୍, ଯଦି ଦେଖୁଛନ୍ ସବସ୍କ୍ରାଇବ୍ ନାଇଁ କରବାର୍ ତ ସବସ୍କ୍ରାଇବ୍ କରିଦେବେ। ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି ଦାବି ଦେବେ, ଯୋ ଯେନ୍ସି ଭିଡ଼ିଓ ମୁଇଁ ଅପଲୋଡ଼ କରମି ଆପଣମାନଙ୍କର୍ ନିକେ ନୋଟିଫିକେସନ୍ ପଲେଇ ଆସ୍ବା ଆଉ ଆପଣମାନେ ଯାଇକିରି ଭିଡ଼ିଓଟା ଜଲ୍ଦି ଜଲ୍ଦି ଦେଖବେ ଆଉ କମେଣ୍ଟ କରିକିରି ବତାବେ କେନ୍ତା ଲାଗୁଛେ ଯେ ଭିଡ଼ିଓ। ଆଉ ହେନ୍ତା ମୁଇଁ ଟ୍ରାଏ କରମି ନୂଆ ନୂଆ ଭିଡ଼ିଓ ବନାବା ଲାଗି। ତ ଠିକ୍ ଅଛେ, ଫେର୍ ମୁଇଁ ଆଉ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ଭେଟ୍ ପଡ଼ମି। Bye bye. Bye କର, ସେୟାର କର, ସବସ୍କ୍ରାଇବ୍ କର।